ତ ଯେନ୍ତା କି ସନ୍ଧ୍ୟା ଟାଇମ୍ ହେସି, ଚାଣ୍ଟି ଚୁଗୁଡ଼ି ଝଗଡ଼ା ଲାଗୁସନ୍। ତେବେ ତାର୍ ମଉସାର୍ ପୁଅ ତାପରେ ଡାକି ଯାଏସି ତାର୍ ବାପାକେ। ଡାକି ଯାଏସି ବଏଲା ବେଲେ ତାର୍ ଭାଇକେ ଭେଟ୍ସି, ତାର୍ ଭାଇ ସାଙ୍ଗେ ଆଏସନ୍। ସେଟା ତିନି ଜଣ ହେଇକରି ଆଏସନ୍। ଓ ଫେର୍ ବି ମାନେ ଆସ୍ଲା ପରେ ବି ଏମାନେ ଝଗଡ଼ା ଲାଗୁଥିସନ୍। ଦେଖୁନ୍ ସାଙ୍ଗମାନେ, କେନ୍ତା ଚାଟିମାନେ ଝଗଡ଼ା ହଉଛନ୍। ତେବରୁ ତାର୍ ମଉସାର୍ ପୁଅ ଦେଖିକରି ଏମାଡ଼େ ମୁଇଁ ତ ଛଡ଼େଇ ନାଇଁ ପାରେ, ଯାଏସି ମୋର୍ ବଡ଼ ବାପାକେ ଡାକି ଯିମି କହେସି। ଓ ତାର୍ ବଡ଼ ବାପାକେ ଖୋଜି ବାହାରଲେ ଚାଟିମାନେ। ବେଲେ ଘରକେ ଆଏସନ୍, ତାର୍ ମାଉସୀ ଘରେ ଥିସି, ତାର୍ ବଡ଼ ବାପା ନାଇଁ ଥାଏ। ବେଲେ ଫେର୍ ଏମାନେ ଝଗଡ଼ା ଲାଗୁସନ୍। ତେବରୁ ଖୋଜି ଯାଏସନ୍ ବେଲେ ସେ ହେତେ ବହୁତ ଉପରେ ଥିସି ତାର୍ ବଡ଼ ବାପା। ମୁଇଁ ଯାଉଛେ, ଯାଉଛେ, ଜଲ୍ଦି ଚାଲ କହେସି। ଇ ଯିବାର୍ ଲାଗି ବହୁତ କୋସିସ୍ କରୁଥିସି, କାଁ ହେଲା ଯେ ନାଇଁ ଯାଇ ପାରତେ କି ତାକର୍ ଲୋକେସନ୍ ତାର୍ ପାଖେ ନାଇଁ ଥାଏ। ତ ବହୁତ ଖୋଜ୍ସି, ବହୁତ ଖୋଜ୍ଲା ପରେ ବି ତାକର୍ ଲୋକେସନ୍ ତ ନାଇଁ ପାଏ ବେଲେ ତାକୁ ଫୋନ୍ କରସି, ତୁମେ ତିନି ଲୋକ ଯାଅ ଓ ତାହାକୁ ଛଡ଼ାବ, ଯେନ୍ଟା ବି ହେଇଥିବା କାଏଲ୍କେ ହସ୍ପିଟାଲକେ ନେମା ବୋଲିକରି କହେସନ୍। ତାପରେ ସେ ତିନି ପଟେ ଆଏସନ୍, ଏମାନଙ୍କୁ ବହୁତ ବୁଝାବାର୍ ଲାଗି ଚେଷ୍ଟା କରସନ୍ ଝଗଡ଼ା ନାଇଁ ହେଲା କବାର୍ ଲାଗି, ଲେକିନ୍ ଇମାନେ ବିଲକୁଲ ହିଁ ନାଇଁ ମାନେ।